ହେଲୋ, ହାଏ, ଜୁହାର, ଜୟ ମା ସମଲେଇ। ସ୍ୱାଗତ ମୋର ଆର୍ ଗୁଟେ ଭ୍ଲଗ୍ ଭିଡିଓନୁ। ତ ଆପଣମାନେ କେନ୍ତା ଅଛନ୍? ମୁଇଁ ଭାବୁଛେଁ ଆପଣମାନେ ଭଲ୍ ଥିବେ ଏବଂ ଖୁସିରେ ଥିବେ। ଆମେ ଯାଉଛୁଁ ଖେତ୍କି। ତ ଇଟା ଆମେ ଅଛୁ ରାସ୍ତାନ। ତ ଇଟା ଆମର୍ ଧାନ୍ ମଡ଼ଉଛନ୍ ବେଲେ ଯାଉଛୁଁ। ଏଖନି ବାଟେ କମ୍ପାନୀଟେ ଅଛି, ଇଟା ପୋଲ୍ ତିଆରି ହେସି। ଏତେ ଦେଖ କେତେ ଜୋରେ ଫଲିଛେ। ତ ଇଟା କିନି ପେନ୍ ଆଏସି, ଟାଙ୍କି ବସିଛେ। ତ ଫାଇନାଲି ଆମେ ଆମର୍ ଖେତ୍କେ ପହଞ୍ଚି ଗଲୁଁ। ଇଟା କିନି କୁର୍ମା ଏ। ତମର୍ ଆଡ଼େ କାଏଁ କାଣା ବଲସ ଯେ, ଇନ କିନି ବର୍ଷା ହେଲେ ଲୁକସନ୍। ଯେତେ ବି ପାଖର୍ ଆଖର୍ ଥିସନ୍, ପାଏନ୍ ପୁନା ବର୍ଷିଲେ ଏଠାନ୍କେ ପଲେଇ ଆଏସନ୍ ଦୌଡ଼ିକିନା। ତ ଇଟା କିନି ମୁଇଁ ଯାଉଛେଁ ଚୁଆଁ ନିକେ। ତ ଇଟା ମୋର୍ ବାପା ଝରି ଥିନ୍ ପାଏନ୍ ଦଉଛନ୍ ଶାଗ୍କେ। ଆଜ୍ ପାଇପ୍ ନି ଲଗେଇନ କିନି। ତ ମୁଇଁ ଦେଖି ଯାଉଛେଁ ପାଏନ୍ କେତେ ଅଛେ ଚୁଆଁନ ବୋଲିକିନା। ତ ଇଟା କିନି ଖରା ମାସେ ବି ପାଏନ୍ ଥିସି ଇନ। ତ ଇନ ଚାଷ୍ କରସନ୍ ବାଇଗନ୍, ପତାଲି, ମିର୍ଚା, ଶାଗ୍ ଡାଲ୍ ସବୁ। ବେଲେ ଇନ ପାଏନ୍ ଥିସି ଇଟା। ତ ଇଟା କିନି ପାଏନ୍ ଆସୁଛେ, ସେ ଉଠା ଜଲ୍ ଚଲେଇଛନ୍ ବେଲେ ଶାଗ୍କେ ଧରଉଛନ୍ ପାଏନ୍ ବେଲେ ପାଏନ୍ ଆସୁଛେ ଇଟା ନଦୁ। ତ ଆମେ ନିନି ହେଟା ପାଏନ୍ ବୁଡ଼ଉଛେ, ଛିନୁଛେ, ପାଏନ୍ ଆସୁଛେ ବେଲେ। ତ ଆମେ ଗାଧେଇ ଗୁଧା ଦେଲୁ ଇଟା ଦିନୁ ଆଜି। ତ ଆମେ ନିନି ଇଟା ପାଏନ୍ ଛିନୁଛେ। ତ ମୁଇଁ ନେମି ଆର୍ ଇହାଦେ ଯିମି। ତ ଇଟା ଆ କହୁଛେଁ ତାହାକେ, ଖେବୁ ଆନ, ବଏଲାନ କହେଲି। ତ ଆମର୍ ବାବୁ ଇଟା ନିନି ବସିଛନ୍। ତ ଆମର୍ ନିନି ଆଜିର ଭିଡିଓ ହେତ୍କି, ବାଏ ବାଏ।